ବୋଲବମ୍ ବେଲେ ଏନ୍ତା ନଚା ନାଚ୍ମୁ ବୋଲି କେବେ ନି ଭାବିଥିନ୍। Hello guys, welcome to my mini vlog. ଇଟା ଫାର୍ଷ୍ଟ ପାଲି ଆମେ ଯାଇଛୁଁ ବୋଲବମ୍ ହରିଶଙ୍କର। ଚାଲ ଆଗକେ ଦେଖମା। ଇଟା ହନୁମାନ ଗୁଡ଼ି ନୁ ପୂଜାଟେ କରସନ୍। ଇଟା ଆମେ ଗାଡ଼ି ନୁ ବସିକରି ଆମର୍ ଗାଁ ନୁ ବାହାରୁଛୁଁ ନ। ଇଟା ତାର୍ ପରେ ବୁଢ଼ା ଅଜା ଗୁଡ଼ି ନୁ ପୂଜାଟେ କରସନ୍। ଇଟା ମାନକର୍ ନାଚି ଦେଖ, ଯେନ୍ ହିସାବେ ନାଚୁଥିଲେ ତ ନି କହନ। ଇଠି ଦେଖ, ସିନ୍ ଟେ କେନ୍ତା ବଢ଼ିଆ ଦିଶୁଛେ ଯେ। ଇଟା ଫେର୍ ଗୁଟେ ସିନ୍ ଦେଖ। ଇଠି ଦେଖ କେନ୍ତା ସିନ୍ ଟେ ଯେ, ଇଟା ପୁରା ବହୁତ ବଢ଼ିଆ ଦିଶୁଥିଲା। ଇଠି ଦେଖ, ଫୁଲ୍ ଯୁଡ଼େ ଖୁଚି କରି କେନ୍ତା ହଉଛେ ଯେ। ଆମେ ଇଟା ପଲେଇଲୁ ନ ହରିଶଙ୍କର ଟିକେଟ୍ କାଟବାର୍ ନିକି। ଇଠି ଦେଖ କେନ୍ତା ବୋଲବମ୍ ଯାଉଛନ୍ ଯେ। ଇଠି ଦେଖ, ମାକଡ଼ ଗୁଟେ କେନ୍ତା ଗଛ୍ ଉପରେ ଅଛେ ଯେ। ଆମେ ଇଟା ପଲେଇଲୁ ପାର୍କିଂ ଜାଗା ନିକେ, ଯେନ ଆମେ ଗାଡ଼ି ରଖମୁ। ଆମେ ଇଟା ପଲେଇଲୁ ହରିଶଙ୍କର ମନ୍ଦିର୍ କେ। ଇଟା ଦେଖ କେତେ ସାମାନ ଅଛେ ଯେ, ବୋଲବମ୍ ର ବେଗ୍ ବି ଅଛେ। ଇଠି ଦେଖ, ଇଟା ରାତ୍ ର ଭିଉ। ଇଠି ଦେଖ, ଇଆଡ଼େ କେନ୍ତା ଦିଶୁଛେ ଯେ। ଇଠି ଦେଖ, ଇଟା କାଣା ଲେଖା ହେଇଛେ ଯେ। ଇମାନକର୍ ଗୀତ ଟିକେ ଶୁନ। ଇନ ଯଦି ଲଙ୍ଗ୍ ଭିଡିଓ ଦେଖବାର୍ ଲାଗି ଚାହୁଁଛ ବେଲେ ମୋର୍ ଚ୍ୟାନେଲ୍ ଟିକେ ଯାଇକରି ଦେଖିପାର।